ଆଜି ରବିବାର ଥିଲା, ହେଲେ ରବିବାର ଦିନେ ବି ଆମର ଛୁଟି ନାଇଁ ହୁଏ। ଆଜି ବି ଆମକୁ କାମ୍ ଯିବାରେ ପଡୁଛେ। ଆଉ ଆଜି ଆମେ କାମ୍ ଲାଗି ବାହାରି ଗଲୁନୁ। ଆଜି ଉଠବାର୍ ଥି ଲେଟ୍ ହେଲା ବେଲେ ଦୁହି ଲୋକ୍ ଟିଫିନ୍ ବି ନାଇଁ ଖାଇ ପାରନୁ, ହେଥିଲାଗି ବିସ୍କୁଟ୍ ପୁଡ଼େ ମନେ କରିଛେଁ। ଆଜି ବିସ୍କୁଟ୍ରେ କାମ୍ ଚଲେଇବାରେ ପଡ଼ବା। ଆରୁ ଖାଇ ନାଇଁ ହୁଏ ଗାଡ଼ିରେ, ଏଇଟା ବିସ୍କୁଟ୍ ଟିକେ ଖାଇତେଲ୍ ହିଁ ଯିବାରେ ପଡ଼ବା ଗାଡ଼ିରେ, ନାହେଲେ କାମରେ ଲେଟ୍ ହେଇଯିବା। ଆମେ ବିସ୍କୁଟ୍ ନେଇ କରିଥିନି, କାଣା କାଣା ଆନିଛେ କିଜାନେ, ଦୁଇ ତିନି ଜାଗା ଧରିଛେ, ଦେଖୁଁ କାଣା ଆନିଛେ ଯେ। ମୋର୍ ଲାଗି ବିସ୍କୁଟ୍ ଆଉ ତାର୍ ଲାଗି ସିଙ୍ଗଡ଼ା ଧରିକିରି ଆଇଛେ, ଖାଇତେଲ୍ ଯିବା ଏଇଟା। ଇଆଡ଼େ ବର୍ଷାରେ ଧାନ୍ ମରିଗଲାନି, ଇଆଡ଼େ ଆମେ ଶୁଖା ବିସ୍କୁଟ୍ ଚାବି ଟଣ୍ଟି ଶୁଖିକି ମରିଯିବାର ବେନି। ହେଲେ କାଁ କରବ, ଟାଇମ୍ ନିନ, ଗାଡ଼ିରେ ବସିକି ଖାଇତେଲ୍ ହିଁ ଯିବାରେ ପଡ଼ବା। ତ ସରିଗଲା, ହେଲେ ରାସ୍ତା ନାଇଁ ସରବାର। ଆରୁ ଆମେ ଏଇଟା ଲୁଇସିଙ୍ଗା ପହଞ୍ଚି ଗନୁ। ଆସୁ ଆସୁ ଗୋଟେ କାମଟେ ଅଛେ, କାମ୍ ସାରିକରି ଆମେ ଆଗକେ ଯିମୁ ଏଠାନୁ। ଆଉ ତମକୁ କଷ୍ଟମର ଘର ବି ଦେଖେଇ ଦେଇଥିତି, ଭ୍ଲଗ୍ ବନାବାର ଅଛେ, ମାଡ଼ ଖାଇବାର ନାଇନ, ତ ଦେଖେଇ ଦେଇଥିତି। ଡେମୋ ସାରିକରି ବାହାରି ଗନୁ ଆମେ ଫିର୍ ଲୁଇସିଙ୍ଗାରୁ ଆଗକେ। ଆଉ ଏଇଟା ବୁଢ଼ୀ ପଦାରେ ଗୋଟେ ନୂଆ ପାର୍କଟେ ବନିଛେ, ପାର୍କ ବଢ଼ିଆ ଦିଶୁଛେ, ରାଇଟ୍ ରାସ୍ତା ସାଇଡ୍ରେ ଅଛେ, ଭଲ୍ ଲାଗ୍ସି, ଭଲ୍ ଦିଶୁଛେ ବି। ଆଉ ଢାବାଟେ ବି ପାଖେ ଅଛେ। ସେନୁ ଟିକେ ଆଗକେ ଯିବ, ନୂଆ ଟୋଲ୍ ଗେଟ୍ଟେ ବନୁଛେ, ଯେନ୍ଟା କି ତମେ ସାଲେଭଟା ଯିବା ରାସ୍ତାରେ, ସାଲେଭଟା ତିନି ପହଞ୍ଚୁଥ। ହେଲେ କାମଟା ବହୁତ ଦିନ ହେଲାନ, ହେଲେ କମ୍ପ୍ଲିଟ୍ ନାଇଁ ହେବାର୍ ତାଲେ କେବକେ କମ୍ପ୍ଲିଟ୍ ହେବା ଯେ। ଆଉ ବହୁତ ବଢ଼ିଆ ରାସ୍ତା ବି ବନିଛେ। ଆମେ ଏଟା ଧୀରେ ଧୀରେ ଆଗକେ ଯାଉଛୁଁ। ଇ ପାଖେ ଗୁଟେ ଭଲ୍ କେନାଲଟେ ପଡ଼୍ସି, ଏନ୍ତା ଭଲ୍ ଦିଶସି ଦେଖବାର୍ ଲାଗି। ଆଉ ଗୁଟେ ଗାଏଖାଇ ଡ୍ୟାମ୍ ଅଛେ, ନାଁ ଶୁନିଥିବ। ଏଟା ସେ ଡ୍ୟାମ୍କେ ରାସ୍ତା ବି ଅଛେ ଆଡ଼ୁ, ଆଉ କେନାଲଟା ଦେଖ ନୂଆ ବନିଛେ, ମସ୍ତ ଲାଗୁଛେ, ଭିଉ ମସ୍ତ ଅଛେ ଭାଇ। ଆଉ ପିକନିକ୍ ଜାଗା ବି ବହୁତ ବଢ଼ିଆ ଅଛେ ଏଇ ଜାଗାରେ। ଏଇଟା ହଉଛେ ସାଲେଭଟା ବ୍ରିଜ୍, ଯେନ୍ଟା କି ଜୁନ୍ହା ହେଇଗଲାନ ଦେଖୁଥିବ। ଆଉ ଜୁନ୍ହା ବ୍ରିଜ୍ ଦୁହି ସାଇଡ୍ ରେ ଅଛେ। ଆଉ ଗୁଟେ ସାଇଡ୍ ରେ ଡ୍ରେନ୍ ଯାଏସି, ଯେନ୍ଟା କି ଭିଉ ପୁରା ମସ୍ତ ଲାଗୁଛେ ଦେଖବାର୍ ଲାଗି। ଆଉ ଇ ଜାଗାରେ ଭଲ୍ ଭଲ୍ ଭିଡ଼ିଓ ବି ସୁଟିଂ କରି ଆଏସନ୍ ନଦୀକେ, ଆଉ ଭଲ୍ ଦିଶସି ବି ନଦୀ। ଏଇଟା ଦେଖି ପାରୁଥିବ ଭିଉ ନଦୀର। ନଦୀର ପାଏନ୍ କମ୍ ଆଉଛେ, କାଏଁ ଯେ ବଏଲେ ବର୍ଷା ତ ଏତେ ବର୍ଷ ହେତେ ହେବାର୍ ନାଇଁ, ନହେଲେ ଇ ନଦୀ ବି ଫୁଲ୍ ପାଏନ୍ ଆଏସି, ଯେନ୍ଟା କି ପୁରା ଦୁହି ଖଣ୍ଡରୁ ଆର୍ ଟିକେ ଭଲ୍ ଲାଗ୍ସି ଦେଖବାର୍ ଲାଗି ବି। କିଶୋର ଭାଇ ସାଙ୍ଗେ ଆମେ ଏଟା ଡୁଙ୍ଗରିପାଲି ଆଉଛୁଁ, ଏଟା ସାଲେଭଟା ତ ଆସ୍ନୁ, ଆଉ ଆମର୍ କାମ୍ ଅଛେ ଏଠାନେ। ତ ଏଇ କାଣା ଭିଡ଼ିଓ ହେଲେ ବନାବାର୍ ଲାଗି ଦେଖ, 32 GB storage ଫୁଲ୍ କରିଦେଲାନ ଗୁଟେ ଭିଡ଼ିଓରେ ଖାଲି। କି କହୁଛେ ଦାଦା, ଭିଡ଼ିଓରେ କାଣା ଦେଖାମା ବୋଲଛେ, ଯାହା ଦେଖାମା ଦେଖାମା ନ। କିଛି ନାଇଁ ହେଲେ ଗାଏ ଦାମୁର ଯେନ୍ ଚରୁଛନ୍ ରାସ୍ତାଘାଟରେ ଦେଖେଇଦେମା, କାଣା ଦେଖାବୁ ରେ ବାବୁ। ହେନ୍ତା ନାଇଁ, ସେ ଭାଇମାନଙ୍କୁ ସବୁ ଜାଗା ଟିକେ ଟିକେ ଦେଖେଇଦେଲି ଯିମା, ତାର୍ ସାଙ୍ଗେ କଥାବାର୍ତ୍ତା ବି ହେଇଦେଲି ଯିମା। ସାଲେଭଟା ବ୍ରିଜଟା ବଢ଼ିଆ ଲାଗ୍ସି, ବହୁତ ପୁରୁଣା ବ୍ରିଜ୍ ଏ। ଯେନ୍ ପୁରୁଣା ବ୍ରିଜ୍ ଥିଲା ସେଟା ଭାଙ୍ଗି ଦେଇଛନ୍, ଇହାଦେ ସେନ ଖୁମା ମାନେ ବି ଅଛେ ତାଲି। ଆଉ ସାଲେଭଟା ଗୁଟେ ଭଲ୍ ଜାଗାଟେ, ଆସ୍ବ ବୋଲି ଭଲ୍ ଲାଗ୍ବା, ଯଦି ନାଇଁ ଆସ୍ବ ତାଲି। ଏନୁ ଇଆଡ଼ୁ ସୋନପୁରଟା ଷ୍ଟାର୍ଟ ହେଇଯାଏସି, ଆଉ ଏଠାନୁ ହିଁ କେନାଲ୍ ମାନେ ଯାହା ଅଛି ସବୁ କେନାଲ୍ ମାନେ ଆରମ୍ଭ ହେଇଯାଏସି। ଆର୍ ଇଫାଲ୍ ବହୁତ ଚାଷ୍ ହେସି, ଡାଲୁ ଚାଷ୍ ହେସି। ଇଆଡ଼େ ଲୋକକୁ ତ ଖରା ମାସେ ବର୍ଷା ଲାଗୁଥିବା, ବର୍ଷା ଖରା ଇଆଡ଼େ କିଛି ଶୁନ୍ ନି ପୁଅ। କେନାଲ୍ ଫେନାଲ୍ ସବୁ ଜିନିଷ୍ ଦେଖେଇ ପାରବ, ହେଲେ ରାସ୍ତା ତରା କାହାକେ ଦେଖେଇ ନି ପାରେ। ଯଦି ଦେଖେଇ ଦେବା ତାହେଲେ ତାର୍ ଆର ଦିନ ମୋର୍ ଭିଡ଼ିଓ ଆର୍ ନି ଦେଖନ ଭାଇ। ଏଇଟା କହୁଛେଁ, ତମେ ନିଜେ ଜାନି ପାରୁଥିବ। ଇ ଏରିଆରେ ସରକାର ଲାଟ୍ରିନ୍ ଦେଇଛେ, ହେଲେ କେହି ୟୁଜ୍ ନାଇଁ କରନ୍, ବନେଇଛନ୍ କି ନାଇଁ ବି କିଏ ଜାନ। ଆଡ଼େ ଗଲେ ବି ରାସ୍ତାର ମଝାରେ ହିଁ ଖାଲି ଯାଇପାର, ତରାକେ ତ ଉତରି ଦେଲେ ନାଇଁ କହନ ମହାନ ମୁସ୍କିଲ୍। ଗୋଡ଼ ଧୋଇ ଦେଇ ମରିଯିବ। କଥାବାର୍ତ୍ତା ହେଇଥିଲେ ଇଟା ଡୁଙ୍ଗରିପାଲି ପହଞ୍ଚି ଗଲୁନ। ଇ ଜାଗାରେ ଗୁଟେ କୁକୁର ଗୋଟେ ଦେଖବ, କେନ୍ତା ଡବାଟେ ତାର୍ ମୁଡ଼େ ସମେଇଛେ। ଦେଖଲେ ତମକୁ ଲାଗ୍ବା ସତେ ଏନ୍ତା ହେଲମେଟ୍ ପିନ୍ଧିଛେ ବୋଲିକିରି, ହେଲେ ହେନ୍ତା ନାଇଁ, ସେ ବିଚରା ମୁଡ଼େ ସମେଇଛେ। ଦେନେ ଲୋକ୍ ବାହାର କରୁଥିଲେ, ହେଲେ ବାହାର ନାଇଁ କରି ପାରିଲେ, ଅଧାରୁ ରହିଯାଇଛେ। ଆଉ ଫାଇନାଲି ଆମେ ଇଟା ଡୁଙ୍ଗରିପାଲିକେ ପହଞ୍ଚି ଗନୁ। ଏଇଟା ଦେଖିପାରୁଥିବ, ଏଇଟା ହଉଛେ ଡୁଙ୍ଗରିପାଲି ଜଷ୍ଟ ଏଣ୍ଟ୍ରି ଯେନ୍ଟା, ଟାଉନଟା ଭିତରକେ ଅଛେ। ଆଉ ଏନେ ବି ଭଲ୍ ଭଲ୍ ଜାଗା ମାନେ ଅଛେ, ହେଲେ ଆଜି ତ ଆମେ କାମରେ ଆସିଛୁଁ, ଅଲଗା ଦିନେ କେବେ ତମକୁ ବୁଲେଇ ଦେମୁ ସବୁଆଡ଼େ। ଆଉ ଏଟା ସବୁ ଦୁକାନ ମାନେ ଦୁଇ ସାଇଡରେ ଲାଗିଛେ ଏଟା। କିଶୋର ଭାଇ ବୋଲଛେ ଯେ, ଦାଦା, ଏତେ କଥା ତ କହିଦେଲ, ଆର୍ କେନାଲ କୁନି କାଇ ଦେଖେଇଦେଲ ବୋଲଛେ। ଦେଖ, ଏଟା ହଉଛି ନ କେନାଲଟା ଯେନ୍ଟା, ଡାଲୁ ଚାଷ ହେସି। ଆର୍ ଇ କେନାଲ ଲାଗି ଦୁଇ ରାସ୍ତା ତରାରେ ତମେ ଚାଲି ବି ନି ପାର। ଭୋକ୍ ଲାଗଲା ତ ଖାଇବାର୍ ଲାଗି ପଲେଇ ଆନୁ। ଆଉ କିଶୋର ତ ଖାଏନି କେବେ ଚିକେନ୍ ହୋଟେଲର। ଆଜି ଗୁରୁବାର ଦିନ ବଜାର ଖାଇଦେବା, ଇ କେନ୍ ହୋଟେଲରେ ଚିକେନ୍ ନି ଖାଏ।